ହାଏ ଫ୍ରେଣ୍ଡସ୍, ଆଉ ଗୁଟେ ଭ୍ଲଗ୍ସ ଭିଡ଼ିଓକେ ତମକୁ ସ୍ୱାଗତ ଜଣାଉଛେଁ ଫ୍ରେଣ୍ଡସ୍। ତ ଇଟା ଆମର୍ ମୋହନଗିରି ରାସ୍ତା ଇଟା। ଦେଖ, ନୂଆଥି ରୋଡ ତିଆରି ହେଇଛେ। ଆମର୍ ସ୍କୁଲ ପିଲାମାନେ, ଯେନ୍ ହଷ୍ଟେଲରେ ରହେସନ୍ ପିଲାମାନେ, ସେମାନେ ଇଟା ଦେଖୁନ୍ ଏକ୍ସରସାଇଜ କରୁଛନ୍। ଇଟା ବୁଲି ଆଇଛନ୍, ଟାଇମ୍ ପାସ୍ କରମୁ ଟିକେ ବଏଲାକେ, ଏବେ ଟିକେ କ୍ଲାସ୍ ସରଲାକେ ବୁଲି ଆଇଛନ୍ ପିଲାମାନେ। ଆଉ ଏପଟେ ଦେଖୁନ୍ ଜଙ୍ଗଲ ପୁରା, ପାଖେ ଜଙ୍ଗଲ ଅଛେ, ବହୁତ ବଢ଼ିଆ ଲାଗୁଛେ, ପୁରା କୁଲ୍ ମାଇଣ୍ଡ, ପୁରା ପିସଫୁଲ ଜାଗା। ଏ ଚାଲ, ବାବୁନା, ସେ ଆଗକେ ଯିମା, ଚାଲ, ସେପଟେ ଯିମା, ହେଁ। ତ ଛୁଆମାନକେ ଆଣିଥିଲି, ବୁଲେଇ ଆଣିଥିଲି ଛୁଆମାନକେ। ଦେଖନ୍, ଖେତ୍ ବାହାଲ ସବୁ ଦିଶୁଛେ, ଆମ ଗାଁ ଜଙ୍ଗଲ ବି ସବୁ ଇଟା। ପିଲାମାନେ କେତେ ମଉଜ ମଜଲିସ୍ କରୁଛନ୍ ଦେଖ ଛୁଆରେ। ତ ଦେଖନ୍, ଛୁଆମାନେ ସବୁ ମଉଜ ମଜଲିସ୍ କରୁଛନ୍, ସନ୍ଧ୍ୟା ଟାଇମରେ ବୁଲାବୁଲି କରୁଛନ୍। ସେ ଏପଟେ ଯେନ୍ ଦିଶୁଛେ, ଏପଟେ ସିଂହପୁର ଗାଁ ଅଛେ ଆମର୍। ବଡ଼ ପଞ୍ଚାୟତଟେ ସେଟା, ବଡ଼ ଗାଁଟେ ସେଟା, ଗାଁଟେ ପଞ୍ଚାୟତ ହେଇଯାଇଛେ। ଆମର୍ ଜଙ୍ଗଲକେ ଦେଖଲେ ବହୁତ ବଢ଼ିଆ ଲାଗ୍ସି, ବହୁତ ପିସଫୁଲ ଜାଗା ଏ, ଭଲ୍ ଲାଗ୍ସି। କୁଆଡ଼େ ଯାଉଛୁ ବାବୁ? ସେ ଆଗକେ ଆମର୍ ସ୍କୁଲ ଅଛେ, ଦିଶୁଛେ ସେଟା ସ୍କୁଲ। ତ ଏତ୍କି ବେଲିଆ ଟିକେ ବୁଲାବାକେ ପଡୁଛେ ପିଲାମାନଙ୍କୁ ଆଉ। ତ ଏ ପିଲାମାନେ ସବୁ କୋଚିଂ କରସନ୍, ରହେସନ୍ ଏଠା, ରହିକିନା ଟ୍ୟୁସନ୍ ପଢ଼ସନ୍। ଦୁଇ ବେଳା ପୁରା ଟ୍ୟୁସନ୍ ପଢ଼ା ଯାଏସି, ଇଭିନିଂ ଟାଇମ୍ ଆଉ ମର୍ଣ୍ଣିଂ ଟାଇମ୍ରେ ପିଲାମାନଙ୍କୁ। ଏକ, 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 ଦୁଷ୍ଟାମି ନାଇଁ, ପୁରା ରାସ୍ତା ଗୋଟେ ସାଇଡ୍ ଚାଲ। ଏକ, ଏପଟେ ଚାଲ ଗୋଟେ ସାଇଡ୍। ଚାଲ। ଆମର ସ୍କୁଲର ପିଲାମାନଙ୍କ ସହିତ ଏଟା ଟିକେ ବୁଲି ଆସିଛୁ ଆମ ରାସ୍ତା ଆଡ଼େ। ଛୁଆମାନେ ରହେସନ୍ ସ୍କୁଲରେ, କୋଚିଂ କରସନ୍ ସେମାନେ। ତ ଦେଖୁନ୍, ପିଲାମାନେ ଟିକେ ଏବେ ସ୍କୁଲ ଛୁଟି ହେଲା, ଏମାନକେ ଟିକେ ବୁଲେଇ ନା ଆଣିଛେ ଏପଟେ ରାସ୍ତା ଆଡ଼େ। ଏ ଆକେ ନେଇ ଯାଅ। ଦେଖୁନ୍, ଛୁଆମାନେ କେତେ ଭିତରେ ରହେମୁ ବୋଲିକରି ସ୍କୁଲ କ୍ୟାମ୍ପସ୍ ଭିତରେ ନି ରହୁଁ, ଟିକେ ବୁଲି ଯିମୁ ବୋଇଲାକେ ଏମାନକେ ଟିକେ ବୁଲେଇ ଆନିଛେଁ ଟିକେ ବାହାର ଆଡ଼େ, ରାସ୍ତା ଆଡ଼େ, ଟିକେ ଭଲ୍ ଲାଗ୍ବା ବୋଲିକିନା। ଦେଖୁନ୍, ଆମ ସ୍କୁଲରେ ରହୁଥିବା ପିଲାମାନେ ଏଇଟା ସବୁ। ଦେଖୁନ୍, ଆମର ସ୍କୁଲ ପିଲାମାନେ ବସିଛନ୍। ଏଇ, ଦୁଷ୍ଟାମି ନାଇଁ। ବାଇକ୍ରେ ଯିମା ହେଲା। ତ ଭିଡ଼ିଓ କେନ୍ତି ଲାଗଲା, ଚ୍ୟାନେଲ୍କେ ଲାଇକ୍ କରୁନ୍, ସବସ୍କ୍ରାଇବ୍ କରୁନ୍।